ତ ହେଲୋ ଗାଇସ୍, ସବକେ ଜୁହାର। ଦିନର 10 ବାଜୁଛେ ଆର୍ ନିକେ ଆଜ୍ ନିକେ ଆମେ ହଲ୍ଦିକେ ଯାଉଛୁଁ, ସେଟା ବି ଟିଭି ବନେ ଗାଇସ୍। କେନ୍ତା କି ମୋର୍ ମା ବହୁତ ପରେଶାନ ହଉଛେ, ଏତେ ଖରା ଥି କେନେ ଯିମି ବୋଲଛେ, ଟିଭି ଟିକେ ବନେଇ ନି ଦେଲେ କାଁ ହେସି ବୋଲି କରି ନିକେ ମତେ ହୁରୁଛେ ଗାଇସ୍। ତାପରେ ଆମର୍ ଭଞ୍ଜା ଆର୍ ମୁଇଁ କରି ନିକେ ଟିଭିକେ ଉଠାଲୁଁ ଆର୍ ଗାଇସ୍, ଦେଖି ପାରୁଥିବ କି ନି ଯେ ଗାଡ଼ି ଥି ଲଦୁଛୁ। ମୋର୍ ମାକେ ଦେଖି ପାରୁଥିବ କି ନି ଯେ ଗାଡ଼ି କେନ୍ତା ଅର୍ ଧରିଛେ ଗାଇସ୍, ବହୁତ ପରେଶାନ ଥିଲା ଟିଭିର୍ ଲାଗି। ଆଜ୍ ଫାଇନାଲି ନିକେ ଟିଭି ବନେଇ ନି ଦି ଯାଉଛୁଁ ହଲ୍ଦିକେ ଗାଇସ୍। ତ ଆଜ୍ ନିକେ ମୋର୍ ମା ବହୁତ ଖୁସ୍ ଅଛେ, କେନ୍ତା କି ତାକର୍ ଟିଭି ବନଲେ ନିକେ ସିରିଏଲ୍ ଦେଖବାଟା ଗାଇସ୍, କେନ୍ତା କି ସିରିଏଲ୍ ନିକେ ବହୁତ ଦୂର ଗଲାନେ ଯେ ପରେଶାନ ହଉଛେ। ତ ଆଜ୍ ରୁ ନିକେ ଟିଭି ଦେଖବାନେ ଗାଇସ୍, କେନ୍ତା କି ମୁଇଁ ଆଜ୍ ବନେଇ ନି ଦଉଛେ, ତ 2 ଦିନ ଲାଗବା ଗାଇସ୍, ତାପରେ ଟିଭି ଆସବା ଆମ ଘରକେ, ଭିଡ଼ିଓ ପୋଷ୍ଟ କରମି, ଦେଖବ ହେ। ତାପରେ ମୁଇଁ ଗାଇସ୍ ଗାଡ଼ି ବସଲି, ମୋର୍ ଭଞ୍ଜାକେ ଦେଖି ପାରୁଥିବ, ବହୁତ ମୁସ୍କିଲରେ ଗାଡ଼ି ବସଲେ, କେନ୍ତା କି ମୁଟା ବି ଅଛେ ତ ଗାଇସ୍, ଟିକେ ପରେଶାନୀ ହେବା। ତାପରେ ଗାଇସ୍, ଆମେ ହଲ୍ଦିକେ ଇଟା ବାହାରମୁ ଏଛନ୍, ଦେଖି ପାରୁଥିବ କି ନି ଯେ ମୋର୍ ଭଞ୍ଜା ଧୁତିକେ ଢାକୁଛେ। ଚାଲ, ଭିଡ଼ିଓ ବନ୍ଦ କରୁଛେ, ଆଗକେ ଦେଖବ।